ଗତ ଅକ୍ଟୋବର 17 ତାରିଖ ଜବଲପୁରର ପ୍ଲାଟଫର୍ମ ନମ୍ବର 5ରେ ଗୁଟେ ବଡ଼ ଘଟଣାଟେ ଘଟି ଯାଇଥିଲା, ଯେନ୍ଟା କି ସାରା ଭାରତରେ ଏବେ ଚର୍ଚ୍ଚାର ବିଷୟ ହେଇଛେ। ଦୁଇଟା ସିଙ୍ଗଡ଼ାର ଲାଗି ଗୁଟେ ଲୁକ ବା ଗୁଟେ ଯାତ୍ରୀ ଜବରଦସ୍ତି, ଜୋର ଜବରଦସ୍ତି ତାଙ୍କରନୁ ତାଙ୍କର ଘଡ଼ିଟା ଛଡ଼େଇକି ରଖା ହଉଛେ ଏବଂ ତାଙ୍କୁ ସିଙ୍ଗଡ଼ା ଦୁଇଟା ଦିଆ ହଉଛେ। ଜବଲପୁରର 5 ନମ୍ବର ପ୍ଲାଟଫର୍ମରେ ଯେତେବେଳେ 17 ତାରିଖରେ ଲୋକମାନେ ଟ୍ରେନ ଯୋଗେ, ଦିଆଲି ଥିଲା ଯେହେତୁ, ଦିଆଲି ପାଳନ କରବାର ଲାଗି ଯାଉଥିଲେ, ସେହି ସମୟରେ ଗୁଟେ ଲୋକଟେ, ଯାତ୍ରୀଟେ ଷ୍ଟେସନରେ ଟ୍ରେନ ଅଟକିସି, ଅଟକିଲା ବେଲେ ସେ ଉତରି କରି ଗୁଟେ ଭେଣ୍ଡର ଥିସି ସାଇଡରେ, ଯିଏ କି ସିଙ୍ଗଡ଼ା ବିକୁଥିସି, ତାରନୁ ଦୁଇଟା ସିଙ୍ଗଡ଼ା ନେସନ୍। ସିଙ୍ଗଡ଼ା ନେଲା ଭିତରେ ସେ ସେତେବେଲେ ଯେତେବେଲେ ସ୍କାନ କରସି, UPI ସ୍କାନରରେ ସ୍କାନ କରସନ୍, ତାଙ୍କର ନେଟୱାର୍କ ପ୍ରୋବ୍ଲେମ ଥାଉ, କିଛି ବି ପ୍ରୋବ୍ଲେମ ଥାଉ, ଫେଲ ହେଇଯାଏସି ପେମେଣ୍ଟଟା। ତ ଦୁଇ ତିନି ଥର ଚେଷ୍ଟା କଲା ବେଲେ ଯେତେବେଲେ ନାଇଁ ହୁଏ, ସେ ଯାତ୍ରୀଟା ଦେଖସନ୍ ଯେ ଅଚାନକ ଟ୍ରେନଟା ଛାଡ଼ି ଦଉଛେ। ତ ଯେତେବେଲେ ଟ୍ରେନ ଛାଡ଼ଲା ବେଲେ ସେ ବାଧ୍ୟ ହେଇକି ଟ୍ରେନକେ ଦୌଡ଼ିକି ଯିବାର ବେଲକେ ସେ ଭେଣ୍ଡରଟା ତାଙ୍କର ସାର୍ଟକେ ଧରି ଦେସି। ଆଉ ସେ ସିଙ୍ଗଡ଼ା ନାଇଁ ନେଇଥାନ୍, କିନ୍ତୁ ତାଙ୍କୁ ଜୋର ଜବରଦସ୍ତ କରସି, ଯାହା ଫଳରେ ସେ ବାଧ୍ୟ ହେଇକରି ଘଡ଼ିଟା ତାଙ୍କର ସେନ ଖୁଲିକେ ସେ ଲୋକକେ ଦେଇକରି ଦେସନ୍, ଆରୁ ସେ ଭେଣ୍ଡର ତାଙ୍କୁ ଦୁଇଟା ସିଙ୍ଗଡ଼ା ଜବରଦସ୍ତି ହାତେ ଧରେଇ ଦେସି, ସେ ଲୋକଟା ଟ୍ରେନକେ ଚଢି ଯାସନ୍। ଇଟା ଗୁଟେ ଘଟଣା, ନିଶ୍ଚିତ ଭାବେ ଇଟା ଗୁଟେ ସମ୍ବେଦନଶୀଳ ଘଟଣା ଗୁଟେ। ତାମାନେ କେତେ ଅମାନବିକତା ଦେଖାଯାଉଛି, ଅମାନୁଷିକ ଲୋକଟା ଯେ କି ଏନ୍ତା ଗୁଟେ ଲୋକଟେ ଯେ କି ସିଙ୍ଗଡ଼ା ନାଇଁ ନେଇଥାଇ ଆଉ ତାକେ ପେମେଣ୍ଟ ନାଇଁ ଦେଇଥାଇ, ତ ସେଇ ଜାଗାରେ ଜୋର ଜବରଦସ୍ତି କରିକି ସିଙ୍ଗଡ଼ା ନେଇକରି ଘଡ଼ି ରଖବାଟା ନିଶ୍ଚିତ ଭାବରେ ଏଇଟା ଗୁଟେ ବଡ଼ ଭୁଲ କୁହାଯିବା। କିନ୍ତୁ ଇ ଯଦି ସବୁ ଦୃଶ୍ୟକେ ଆମେ ଦେଖମା, ତ ଇ ଜାଗାରେ କୌଣସି ନା କୌଣସି ରେଲୱେ ବିଭାଗ ବା ସିଷ୍ଟମର ଭୁଲ ରହୁଛେ। କାରଣ ବହୁତ ଲମ୍ବା ଲମ୍ବା ଟ୍ରେନ ଅଛେ ଭାରତରେ ଏବଂ ଭାରତରେ ବହୁତ ଲୋକ ଟ୍ରେନ ଉପରେ ହିଁ ନିର୍ଭର କରସନ୍ ଦୂର ଦୂରାନ୍ତ ଯିବାର ଲାଗି। ତ ସେହି ଜାଗାରେ ବିଭିନ୍ନ ଟ୍ରେନରେ ପେଣ୍ଟ୍ରି କାର ବା ଖାଦ୍ୟ ମିଳି ନାଇଁ ଥାଏ, ତ ଲୋକ ବାଧ୍ୟ ହୋଇକରି ବିଭିନ୍ନ ଷ୍ଟେସନ ଆଇଲେ ଅଟକିଲେ ସେମାନେ ଖାନା ଘିନବାର ଲାଗି ଅଟକିସନ୍। ତ ଯେତେବେଲେ ଅଟକୁଛନ୍, ଆମର ପ୍ରଧାନମନ୍ତ୍ରୀ କହୁଛନ୍ ଯେ ଡିଜିଟାଲ ଇଣ୍ଡିଆ, ଇ-ପେମେଣ୍ଟ ସିଷ୍ଟମ କରାଯାଉ, ସେହି ସମୟରେ ଏନ୍ତା ଜାଗା ମାନକେ ଯେତେବେଲେ ପେମେଣ୍ଟ ଫେଲ ହେଇଯାଉଛେ, ବା ଯେତେବେଲେ ଇ-ପେମେଣ୍ଟ ଗୁଡ଼ିକ ନେଟୱାର୍କ ପ୍ରୋବ୍ଲେମ ଥାଉ ବା ବିଭିନ୍ନ ସମସ୍ୟାରୁ ନାଇଁ ହେଇପାରବାର, କିଛି ସୁବ୍ୟବସ୍ଥା ରଖବାର କଥା। ଆପଣ ତ ଟ୍ରେନରେ ATM ରଖି ପାରୁଛନ୍, ଟ୍ରେନରେ ଭ୍ରାମ୍ୟମାଣ ATM ରହୁଛେ, ଲୋକ ପଇସା କାଢି ପାରୁଛନ୍, କିନ୍ତୁ ଇ-ପେମେଣ୍ଟର ବ୍ୟବସ୍ଥା କାଁ କରି ଟ୍ରେନ ଗୁଡ଼ିକରେ ନା ହେବା? ଯେନ୍ଟା କି ସପୋଜ କିଛି କିଣଲେ ସେ ଜାଗାରୁ ଯଦି ପେମେଣ୍ଟ ଦେଇ ନି ପାରଲେ, ଭେଣ୍ଡର ବି ଚିନ୍ତା ନି କରବାର କଥା କି ଯାତ୍ରୀର ବି ନାଇଁ। ସେ ଆଇଦର ସେ ଟ୍ରେନର ବଗିରେ ରହିବାର କଥା ସିଷ୍ଟମ ଯେ ସେ ପେମେଣ୍ଟ କଲେ ସେ ଲୋକକୁ ପହଞ୍ଚି ଯାଉଥିବାର କଥା। କିନ୍ତୁ GRP ପାଖେ କିଛି ଖବର ରହିବାର କଥା, ଯେନ୍ଟା କି ନେକ୍ସଟ ଷ୍ଟେସନରେ ତାଙ୍କର ପଇସାଟା କଲେକ୍ସନ ହେଇଯାଉଥିବା। ଇ କିଛି ଗୋଟେ ସିଷ୍ଟମ, ଯଦି ଆମର ଖାନା ଆପଣ ଅର୍ଡର କଲେ ସିଟକେ ପହଞ୍ଚି ଯାଉଛେ, ତ ଇ ଯେନ୍ ଇ-ପେମେଣ୍ଟ ସିଷ୍ଟମଟା ଯେନ୍ଟା କି ଭେଣ୍ଡରଟା, ଇଟା ବି ଯଦି ସରକାର ଚାହିଁବେ, ରେଲ ବିଭାଗ ଚାହିଁବା, ଇଟା ବି ସୁବିଧା ହେଇପାରତା। ଦୁଇରେ ଯଦି ଆପଣ ଦେଖିବେ, ଏଇ ଯେନ୍ ଘଟଣାଟା ଘଟିଛେ, ଯଦି ସେ ଲୋକଟା ଟ୍ରେନ ଷ୍ଟାର୍ଟ ଜୋରରେ ହେଇଯାଇଥିତା ଆଉ ଚଢିଥିତେ ଆଉ ଟ୍ରେନରେ ବାଇଚାନ୍ସ କଟିକି କିଛି ଦୁର୍ଘଟଣା ତାଙ୍କର ହେଇଯାଇଥିତା, କିଏ ଦାୟୀ ଥିତା ଏଇ ଜାଗାରେ? ଏଇଟା ବି ନଜର ଦେବାର କଥା। ତ ବିଭିନ୍ନ ଜାଗାରେ ଯେତେବେଳେ ଟ୍ରେନଟା ଅଟକିସି, GRP police ମାନେ ସେ ଜାଗାରେ ଠିଆ ହେଇଥିସନ୍, ଟ୍ରେନ ଛାଡ଼ବାର ତକ୍ ସେମାନେ ଗାର୍ଡ କରୁଥିସନ୍ ସେ ଟ୍ରେନକେ, କିଛି ଅଘଟଣ ନାଇଁ ଘଟୁ କିମ୍ବା କିଛି ଯଦି ଅସୁବିଧା ହେଲା ଲୋକଙ୍କର କି କାଣା ହେଲେ ସେମାନେ ସେ ଜାଗାରେ ଉପସ୍ଥିତ ଥିସନ୍। କିନ୍ତୁ ଇ ଟ୍ରେନ ଯେତେବେଲେ ଛାଡୁଥିଲା, ସେହି ଟାଇମରେ ସେନର୍ GRP police କେନ ଥିଲେ? ସେମାନେ କାଣା କରୁଥିଲେ? ଏତେ ବଡ ଗୁଟେ ଘଟଣା ଘଟଲା। ଦୁଇରେ ଏତେ ବଡ ଘଟଣା ଘଟଲା ବେଲେ GRP police ହେଲା ଆର୍ ପ୍ଲାଟଫର୍ମରେ ବିଭିନ୍ନ କର୍ମଚାରୀ ମାନେ ବି ଥିସନ୍, ସେମାନେ କାହିଁ ଗଲେ? ସେମାନେ ଇନଫର୍ମ କରି ପାରିଥିତେ ରେଲ GRP ପୋଲିସକେ, ସାଙ୍ଗେ ସାଙ୍ଗେ ଡାକି ପାରିଥିତେ। ତ ଇ ସବୁ ଯଦି ଆମେ ଘଟଣା ଦେଖମା, ତ ଟୋଟାଲ ଗୁଟେ ସିଷ୍ଟମର ସମସ୍ୟା ଏଟା ରହୁଛେ। କାରଣ ଗୁଟେ ଲୋକ ଯେତେବେଲେ ଯାଉଛେ, ସେ ରାତି ଜର୍ଣ୍ଣି କରିଥାଉ, ଦିନ ଜର୍ଣ୍ଣି କରିଥାଉ, କେନ୍ କଣ୍ଡିସନରେ ଟ୍ରେନ ଧରିଥିବା, ତାକେ ଭୋକ ଲାଗୁଥିବା, ତାର ସାଙ୍ଗେ ଛୋଟ ଛୋଟ ଛୁଆ ପିଲା ଥିବେ, ପ୍ରେଗନେଣ୍ଟ ଲେଡି ଥିବା, ତ ସେ ବାଧ୍ୟ ହେଇକରି କିଛି ନିଜର ଲାଗି କିଣବା ବା ଖାଦ୍ୟ ସେ ନିଶ୍ଚୟ ଖାଇବା। ତ ହେଇ ଜାଗାରେ ଇ ସବୁ ଭଳିଆ ସମସ୍ୟା ନି ହେବାର କଥା କିମ୍ବା ଏନ୍ତା ଅସୁବିଧା ନାଇଁ ହେବା, ତାର ଦିଗ ପ୍ରତି ରେଲ ବିଭାଗ ଯେତେବେଳେ ବଡ ବଡ ଷ୍ଟେସନ ଗୁଡ଼ିକ ମଡିଫାଏ କରୁଛେ, ହାଇ-ଫାଇ ରେଲୱେ ଷ୍ଟେସନ କରୁଛେ, ଟ୍ରେନ ଷ୍ଟେସନକେ ଏୟାରପୋର୍ଟ ବାଗିର କରୁଛେ, ସେହି ଜାଗାରେ ଇ ସବୁ ଛୋଟ ଛୋଟ ବ୍ୟବସ୍ଥା ପ୍ରତି ବି ନଜର ଦେବାର କଥା। କାରଣ ଯେନ୍ ମାନେ ଟ୍ରେନରେ ଯାତ୍ରା କରୁଛନ୍, ସେମାନେ ହାଇ-ଫାଇ ଲୋକ ନାଇଁ ସେ, ସାଧାରଣ ବର୍ଗର ଲୋକ ବହୁତ ଥିସନ୍, ଯେନ୍ ମାନେ କି ଟ୍ରେନରେ ଯାତ୍ରା କରବା ଲାଗି ପ୍ରିଫର କରସନ୍। ତ ଇ ସବୁ ଯେନ୍ ଗୁଟେ ଘଟଣା ଘଟଲା, ଇଥିରେ ସମ୍ପୂର୍ଣ୍ଣ ଭାବେ, ଯାହା ତ ସେ ତାଙ୍କର, ଯଦି କହମା ଯିଏ ବିକୁଥିଲେ, ଯେ ବିକାଳିର ତ ଯାହା ଆପଣ ତାଙ୍କର ପଶୁ ଆଚରଣ କୁହାଯିବା ଗୋଟେ ପ୍ରକାର। ଅନ୍ୟ ପଟେ ଯଦି ଆମେ କହମା ବେଲେ ପୁରାପୁରି ସିଷ୍ଟମ ଏଥିରେ ଇନଭଲଭ ଅଛେ। GRP police ରହିବାର କଥା ସେ ଜାଗାରେ, ସେ ଜାଗାରେ ପେମେଣ୍ଟର ବିଭିନ୍ନ ଅପସନ ଗୁଡ଼ିକ ରହିବାର କଥା। ଯଦି ଜଣଙ୍କର ଫେଲ ହେଇଗଲା ପରେ କିଛି ବ୍ୟବସ୍ଥା କରବାର କଥା। ଏଇ ସବୁ ଯଦି ଦିଗକେ ଧ୍ୟାନ ଦିଆ, ତାହେଲେ ଆଗାମୀ ଦିନରେ ଲୋକମାନେ ଟ୍ରେନରେ ଆରାମରେ ଯାତ୍ରା କରିପାରିବେ। ଏନ୍ତା ବାଟୁ ଭେଣ୍ଡର ମାନଙ୍କରନୁ ଘିନବାର ଲାଗି ଆଉ ନାଇଁ ଡରନ୍। ଅଧିକାରୁ ଅଧିକା ଆପଣମାନେ ପଲ୍ସ ନ୍ୟୁଜ୍ ଓଡ଼ିଶାକେ ସବସ୍କ୍ରାଇବ କରୁନ୍, ଲାଇକ୍ କରୁନ୍ ଆଉ ସେୟାର କରୁନ୍। ଯାଣା ଭୁଲ ଭଟକା ରହୁଛେ, ଆପଣ ତଲେ କମେଣ୍ଟ ବକ୍ସରେ ଜଣେଇ ପାରବେ, ଯାହାକି ଦ୍ୱାରା କି ଆମେ ଆଗକେ ଆଉ ତାକେ ଭଲ କରବାର ଲାଗି ଚେଷ୍ଟା କରମୁ। ଆମର ନମ୍ବର ଦିଆହେଇଛେ, ଏଥିରେ ଆପଣ ଆମକେ ଫଟୋ, ଭିଡିଓ କିମ୍ବା ଇନଫରମେସନ ଦେଇକରି କଲ୍ କରି କରି ଆପଣଙ୍କର ନ୍ୟୁଜ୍, ଆପଣଙ୍କର ଅଞ୍ଚଳର ସମସ୍ୟା ଗୁଡ଼ିକ ଜଣେଇ ପାରବେ।